ଆମର୍ ପରିବେଶ ଇହାଚିନ୍ କେତନିଟେ ଖରାପ ହେଇ ବସଲାନ। ମାଏଟ୍, ପାଏନ୍, ପବନ ସବୁ କିଛି ଇହାଚିନ୍ ଧୀରେ ଧୀରେ ଦୂଷିତ ହେବାର୍ନେ ଲାଗଲାନ। ଇ ସବୁ ଜିନିଷ୍ ଇହାଚିନ୍ ବଢ଼ୁଥିବାର ଇ ଗାଡ଼ି ମଟର, କଂକ୍ରିଟ ରାସ୍ତା, ଗଛ୍ କଟା, ଇ ସବୁର୍ ଲାଗି ହେଉଛେ। ଆଉ ଇ ସବୁ କଥା ସମସ୍ତେ ଜାନିଛନ୍ ବି, ହେଲେ ବି ଇ ଦିଗ୍ନେ କିହେ ଗୁଟେ ଭଲ୍ ପାହା ନାଇଁ ନେବାର୍। ସମସ୍ତେ ଇତାକେ ଆହୁରି ବିଗଡ଼ାବାର୍ନେ ଲାଗିଛନ୍। ଗୁଟେ ଆଡ଼େ ଗଛ୍ ଏତ୍କି ମାତ୍ରାନେ କଟା ଯାଉଛେ ଯେ ଇହାଚିନ୍ ଅକ୍ସିଜେନର କେତନି ଅଭାବ ଦେଖବାର୍ ଲାଗି ମିଲୁଛେ। ଇ ସବୁ ଜିନିଷଟା ଆମର୍ ପରିବେଶ ଉପରେ ଗୁଟେ ଖରାପ ପ୍ରଭାବ ପକଉଛେ। ହେଲେ ଇହାଚିନ୍ ବି ଲୋକ୍ ସଚେତନ ନାଇଁ ହେବାର୍ କି ଗଛ୍ ଗୁଟେ ଲଗାସୁଁ ବୋଲି ନାଇଁ ଭାବବାର୍। ହେଲେ ଇ ସବୁ ଜିନିଷର ଭିତରେ ଝର୍ନିପାଲି ପଞ୍ଚାୟତନେ ଗୁଟେ ଭିନେ କଥା ଦେଖବାର୍ ଲାଗି ମିଲିଛେ। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର୍ ଟୁକେଲ୍ ପାୱାର ପହରା। ପରିବେଶ ସୁରକ୍ଷା, ଜୀବନ ରକ୍ଷା। ଇ ସ୍ଲୋଗାନଟା ଇହାଚିନ୍ ଖାଲି କଥାନେ ହିଁ ରହିଯାଇଛେ। କେହି ବି ନିଜର ପରିବେଶ ପ୍ରତି ଚିନ୍ତା ନାଇଁ ଦେଖାବାର୍। ଇ ପରିବେଶଟାକେ ଆମେ କେନ୍ତା କରି ଭଲ୍ ରଖମା, ସୁସ୍ଥ ରଖମା, ସେ ଦିଗ୍ନେ କେହି ବି ନାଇଁ ଭାବବାର୍। ଯେନ୍ଥିର୍ ଲାଗି ଇଟା ଆହୁରି ଖରାପ ହେଇତେଲ୍ ବସୁଛେ। ଫିର୍ ଦିନ ହଜାର ହଜାର ସଂଖ୍ୟାନେ ଗଛ୍ କଟା ଯାଉଥିଲେ ବି ଗଛ୍ ଗୁଟେ ଜଗାବାର୍ ଲାଗି କେହି ବି ଚିନ୍ତା ନାଇଁ କରବାର୍। ଇ ସବୁ ଭିତରେ ଗୁଟେ ଭଲ୍ ଜିନିଷ୍ ଦେଖବାର୍ ଲାଗି ମିଲିଛେ ଯେ ଜଣେ ସରପଞ୍ଚ ଇହାଚିନ୍ ନିଜର ପରିବେଶର ଚିନ୍ତା କରବାର୍ ସାଙ୍ଗେ ଗୁଟେ ସୁନ୍ଦର ପଦକ୍ଷେପ ନେଇଛନ୍। ସେ ଗଛ୍ ଲଗାବାର୍ ଲାଗି ଚିନ୍ତା କରିଛନ୍, ଆଉ ଇଥିର୍ ଲାଗି ସେ ମହିଳାମାନଙ୍କର ସହଯୋଗ ନେଇଛନ୍। ମହିଳାମାନଙ୍କର ସହଯୋଗନେ ସେ ଗଛ ଲଗଉଛନ୍। ତ ଇ ଚିତ୍ରଟା ଦେଖବାର୍ ଲାଗି ମିଲିଛେ ବଲାଙ୍ଗୀର ଜିଲ୍ଲା ଆଗଲପୁର ବ୍ଲକର ଝର୍ନିପାଲି ପଞ୍ଚାୟତରେ। ଝର୍ନିପାଲି ଗ୍ରାମ ପଞ୍ଚାୟତର ସରପଞ୍ଚ ସୁଧୀର ସାହୁ ଇହାଚିନ୍ ଗଛ୍ ଲଗାବାର୍ ଲାଗି ଆଗକେ ବାହାରିଛନ୍, ଆଉ ଇଥିରେ ଭିନ୍ ଭିନ୍ ଏସ୍ଏଚଜି ଗ୍ରୁପର ମହିଳାମାନକୁ ସେ ଜୁଡ଼ିଛନ୍। ପଞ୍ଚାୟତର ପାଖାପାଖି 80ଟା ଏସ୍ଏଚଜି ଗ୍ରୁପର 800 ମହିଳା ଇହାଚିନ୍ ଇଥିରେ ଇ ଅଭିଯାନନେ ସାମିଲ ହେଇଛନ୍। ସୁଧୀର "ଗଛ ଲଗାଅ, ପରିବେଶ ବଞ୍ଚାଅ" ଗୁଟେ ସ୍ଲୋଗାନ ଇହାଚିନ୍ ଦେଇଛନ୍। ଇ ନାରା ଦେଇକିନା ସେ ମହିଳାମାନକୁ ଇଥିରେ ଜୁଡ଼ିଛନ୍। ଇ ଏସ୍ଏଚଜି କର୍ମୀମାନକୁ ଇଥିରେ ସାମିଲ କରାବାର୍ ସାଙ୍ଗେ ସେ ଗୁଟେ ସୁନ୍ଦର ବାର୍ତ୍ତା ଭିଲ୍ ଦଉଛନ୍ ଆମର୍ ସମାଜକେ। ପଞ୍ଚାୟତ ଆଡ଼ୁ ମହିଳାମାନକୁ ଆମ୍ବ ଗଛର ଚାରା ଦିଆଯାଇଛେ। ଆମ୍ବ ଗଛର ଚାରା ଯୁଗାବାର୍ ସାଙ୍ଗେ ଫି ଗ୍ରୁପକେ 2000-2000 ଟଙ୍କା ଦିଆଯାଇଛେ। ସେମାନେ ଇ 2000 ଟଙ୍କା ନେଇକିନା ଆମ୍ବ ଗଛର ଯତନ ନେବେ, ଯେନ୍ତା କି ଗଛର ଚାରିଚକା ବାର୍ ଘୁରାଲେ କି ଗଛକେ ଉଷୋ ଦେଲେ, ପାଏନ୍ ଦେଲେ, ଇ ସବୁ ଜିନିଷ୍ ତେ ଇ ପଇସା ସେମାନେ ଖର୍ଚ୍ଚା କରବେ। ସେଥିର୍ ଲାଗି ସେମାନଙ୍କୁ 2000-2000 ଟଙ୍କା ଲେଖେନ୍ ବିଲ୍ ଦିଆଯାଇଛେ। ଆଉ ଇମାନଙ୍କୁ ସମସ୍ତଙ୍କୁ ଇଥିରେ ଜୁଡ଼ା ଯାଇଛେ। ସିଆଡ଼େ ମହିଳାମାନେ ବି ଇଥିରେ ଜୁଡ଼ିକିନା ବହୁତ ଖୁସି ଅନୁଭବ କରିଛନ୍। ସେମାନେ ଇ ପରିବେଶକେ ବଞ୍ଚାବାର୍ ଲାଗି ସବୁ ପ୍ରକାର ଚେଷ୍ଟା କରବେ ବୋଲି କହିଛନ୍। ଆଡ଼େନ ଡେଙ୍ଗ୍ରି, ଛେଲିଆପାଟ ଏସ୍ଏଚଜି ଗ୍ରୁପର ପ୍ରେସିଡେଣ୍ଟ। ସରପଞ୍ଚ ଆଜ୍ଞା ଆମକୁ ଗରିବ ସମସ୍ତଙ୍କୁ ଦେଇଛନ୍ ଏସ୍ଏଚଜି ଗ୍ରୁପକେ। ଆମେ ସେ ଗଛକେ ଜଗାମା, ଭଲସେ ଯତ୍ନ ନେମା। ଆଉ ଗ୍ରୁପକେ 2000 ଟଙ୍କା ଲେଖାଁ ଦେଇଛନ୍। ଆଉ ପରିବାରକେ ଯେନ୍ତା ଯତ୍ନ ନେସନ୍, ଗଛକେ ବି ହେନ୍ତା ଯତ୍ନ ନେମା। ଗଛ ଲଗାଅ, ପରିବେଶ ବଞ୍ଚାଅ। ଯେହେତୁ ଇହାଚିନ୍ ଆମର୍ ପରିବେଶ ଏତ୍କି ଖରାପ ହେବାକେ ବସଲାନ, ଇହାଚିନ୍ନୁ ସମସ୍ତଙ୍କୁ ସଜାଗ ହେବାର୍ ଲାଗି ପଡ଼ବା, ଯେନ୍ଟା କି ଇଠାନର୍ ସରପଞ୍ଚ ତଥା ଇ ଏସ୍ଏଚଜି ମହିଳାମାନେ ଇହାଚିନ୍ ଗୁଟେ ବାର୍ତ୍ତା ହିସାବରେ ଦଉଛନ୍। ଇତାର ଆଘନୁ ବିଲ୍ ପଞ୍ଚାୟତ ଆଡ଼ୁ ପରିବେଶ ସୁରକ୍ଷା ଉପରେ ବହୁତେ କାମ କରାଯାଇଛେ। ଆଉ ଇହାଚିନ୍ ସରପଞ୍ଚଙ୍କର ଏନ୍ତା ପଦକ୍ଷେପକେ ଭିନ୍ ଭିନ୍ ମହଲନେ କେତନିଟେ ପ୍ରଶଂସା କରାଯାଉଛେ। ସରପଞ୍ଚ ଝର୍ନିପାଲି ସୁଜିତ କୁମାର ସାହୁ। ସବୁଆଡ଼େ ଯେତେବେଲେ ଗଛ୍ କଟା ଚାଲିଛେ, କୋଭିଡର ଦ୍ୱିତୀୟ ଲହରରେ ଅକ୍ସିଜେନର କେତେ ଅଭାବ ସାରା ଦେଶ ସେଟା ଜାନିଛେ। ସେଥିର୍ ଲାଗି ପରିବେଶକେ ବଞ୍ଚାବାରଟା ଜରୁରୀ ହେଇପଡ଼ିଛେ। ଝର୍ନିପାଲି ପଞ୍ଚାୟତ ପରିବେଶର ରକ୍ଷାର୍ ଲାଗି ବିଭିନ୍ନ କାର୍ଯ୍ୟକ୍ରମମାନେ କରି ଚାଲିଛେ। ଗତ ବର୍ଷ କୋଭିଡ ଟାଇମରେ ଆମର ଯେନ୍ ପ୍ରବାସୀମାନେ ଆସିଥିଲେ, ସେମାନଙ୍କୁ ଆମେ ଗଛ୍ ଜଗାବାର୍ ଲାଗି ଅନୁରୋଧ କରିଥିଲୁ ଆଉ ସେମାନେ ଗଛ୍ ଜଗେଇଥିଲେ। ଇ ବର୍ଷ ଆମର ପଞ୍ଚାୟତର ମିଶନ ଶକ୍ତିରେ ଥିବା 85 ପ୍ଲସ୍ ଏସ୍ଏଚଜିର 850 ମହିଳାଙ୍କୁ ଆମ୍ ଗଛ୍ ଦିଆଯାଇଛେ। ସେ ଗଛର ଯତ୍ନ ଲାଗି ପ୍ରତି ଗ୍ରୁପକେ 2000 ଟଙ୍କା ଲେଖାଏଁ ଦିଆଯାଇଛେ ପଞ୍ଚାୟତ ତରଫରୁ। ମା ମାନେ ଏଥିରେ ବହୁତ ଉତ୍ସାହିତ ଅଛନ୍ ଆଉ ସେ ଗଛର ଯତ୍ନ ନେମୁ, ପରିବାରର ଯେନ୍ତା ଯତ୍ନ ନେସୁଁ, ଗଛକେ ବି ହେନ୍ତା ଯତ୍ନ ନେମୁ ବୋଲି ଶପଥ ନେଇଛନ୍। ଝର୍ନିପାଲି ପଞ୍ଚାୟତର ସରପଞ୍ଚଙ୍କର ଏନ୍ତା ପଦକ୍ଷେପ ଆଏବାର୍ ଦିନେ ଦୁସରାମାନକୁ ବି କେତନିଟେ ପ୍ରେରଣା ଦେଇପାରବା। ଲୋକମାନେ ନିଜେ ବାହାରିକିନା ଆଗକେ ଗଛ୍ ଲଗାବେ, ନିଜର ପରିବେଶର ଚିନ୍ତା ନିଜେ କରବେ ବୋଲି ଆମେ ଆଶ କରମୁ। ତ ପହରାର ଆଜିର ଭିଡିଓନେ ଏତ୍କି ଥିଲା। ଆଜିର ଭିଡିଓ ନେଇକିନା ଆପଣଙ୍କର ମତାମତ କାଣା ରହିଛେ, ଆମକୁ ନିଶ୍ଚୟ କମେଣ୍ଟ କରବେ। ଫେସବୁକରେ ଦେଖୁଥିଲେ ଆମର ପେଜକେ ଲାଇକ୍ ଆଉ ସେୟାର କରବେ। ୟୁଟ୍ୟୁବରେ ଦେଖୁଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ପାସେ ଥିବାର ବେଲ୍ ଆଇକନକେ ଦବେଇ ଦଉନ୍। ଏନ୍ତା କଲେ ପହରା ନୂଆ ନୂଆ ଭିଡିଓ ମାନେ ଆପଣଙ୍କର ପାସ୍କେ ଆଘୋ ପହଞ୍ଚି ପାରବା। ସେତ୍କି ବେଲ୍ ତକ୍ ଦେଖୁଥାଉନ୍ ଆମର ଟୁକେଲ୍ ପାୱାର ପହରା। ଜୁହାର।